ସମସ୍ତଙ୍କେ ମୋର୍ ଜୁହାର। ମୁଇଁ ସୁଶାନ୍ତ, ମୋର୍ MR Sushant vlogs YouTube ଚ୍ୟାନେଲ୍‌କେ ଆପଣମାନକେ ସ୍ୱାଗତ। କାଁ ହେଲା ଯେ ଭିଡ଼ିଓ ପୋଷ୍ଟ ନାଇଁ କରବାର୍ ବୋଲିକରି ଆପଣମାନେ ବି ଭାବୁଥିବେ। ଇ କ୍ୱେଶ୍ଚନଟା ସମସ୍ତଙ୍କର ମୁଡ଼େ ଆସୁଥିବା। ଇଥିର୍ ଲାଗି ମୁଇଁ ଭ୍ଲଗ୍ ସୁଟ୍ କରି ନାଇଁ ପାରବାର୍, ଘରେ ଟିକେ ପ୍ରୋବ୍ଲେମ୍ ଅଛେ, ସେଥିର୍ ଲାଗି ମୁଇଁ ଭିଡ଼ିଓ ସୁଟ୍ କରି ନାଇଁ ପାରବାର୍ ଭ୍ଲଗ୍। ସପୋର୍ଟ କରୁଥ ହେନ୍ତା, ଯେନ୍ତା ସପୋର୍ଟ କରୁଛ। ତୁମର୍ ମାନଙ୍କର ପ୍ୟାର୍ ଆର୍ ସପୋର୍ଟର ଲାଗି ବୋଲିକରି ୟୁଟ୍ୟୁବରେ ଫାଇନାଲି ମୋର୍ 170ଟା ସବସ୍କ୍ରାଇବର ପୁରା ହେଇଗଲା। ହେନ୍ତା ପ୍ୟାର୍ ଆର୍ ସପୋର୍ଟ ଦଉଥ ଗାଇସ୍, ଜଲ୍ଦି କରି 1000 ସବସ୍କ୍ରାଇବର ପୁରା କରିଦିଅ। ଆର୍ 4000 ଘଣ୍ଟା ୱାଚ୍ ଟାଇମ୍ ବେଶୀ କିଛି ତ ନାଇଁ କହେ, ବସ୍ ହେତ୍କି ଦରକାର। ବହୁତ ମାତ୍ରାରେ ଭିଡ଼ିଓକେ ସେୟାର କର, ମତେ ଭାଇରାଲ୍ ହେବାର ଅଛେ, ଭାଇରାଲ୍ କରିଦିଅ ପୁରା। ଆର୍ ଏଇଟା ମୁଇଁ ଆମର ବନ୍ଧ ଆଡ଼େ ଆସିଥିନି, ପାଗ୍ ଦେଖିକରି ତ ଜାନି ପାରୁଥିବ, ବାଦଲିଆ ପାଗ୍ କରୁଛେ ଆର୍ ବର୍ଷା ବି ଟିକେ ଟିକେ ହଉଛେ। ତ ମଜା ନେବାର୍ ଲାଗି ଆମେ ବନ୍ଧ ଆଡ଼େ ପଲେଇ ଆସ୍ନୁ, ଖୁଲା ହାବା ଖାବାର୍ ଲାଗି। ଭଲ୍ ଲାଗ୍ସି ବନ୍ଧ ଆଡ଼େ ଆସ୍ଲେ। ମୋର୍ ପଛଆଡ଼େ ତ ଦେଖି ପାରୁଥିବ, ବନ୍ଧ ଦିଶୁଛେ। ଆର୍ ଏଇଟା ଆମର୍ ଗାଁର ବନ୍ଧର ଉପରେ, ଆର୍ ଉପରେ ଏଇଟା ଏନ୍ତା ବନେଇଛନ୍ ଡିଜାଇନ୍, ଏନ୍ତା ମସ୍ତ ଡିଜାଇନ୍ ହେଇଛେ। ମୁଇଁ ତମକେ ଟିକେ ବ୍ୟାକ୍ କ୍ୟାମେରାରେ ଦେଖେଇ ଦଉଛେଁ, ଭଲ୍ ଲାଗ୍ବା। ଉପରର ପାଗ୍ ଟିକେ ଦେଖ, ପୁରା ବାଦଲ ପାଗ୍, ଝିପ୍ ଝିପ୍ ବର୍ଷୁଛେ ଟିକେ ଟିକେ କୁଣା ଭୁରି। ଆର୍ ଏଟା ଆମର୍ ବାବୁ ଉତ୍ପାତ ହେଇକରି ନାଚୁଛେ। ଏଟା ହେଲା ଆମର୍ ଗାଁର ବନ୍ଧ। ଦେଖ, ଜରୁର ଭଲ୍ ଲାଗ୍ବା ଆପଣମାନକେ। ଆଉ ଟିକେ ସପୋର୍ଟ କର, ଲାଇକ୍ କର, ସେୟାର କର, ସବସ୍କ୍ରାଇବ୍ କର ଚ୍ୟାନେଲ୍‌କେ। ଯେତେ ବି ନୂଆ ଅଛ ମୋର୍ ଚ୍ୟାନେଲ୍‌ରେ, ଟିକେ ସପୋର୍ଟ କର ପ୍ଲିଜ୍। 170ଟା ସବସ୍କ୍ରାଇବର ପୁରା ହେଇଛେ, 1000 କମ୍ପ୍ଲିଟ୍ କରବାର୍ ଅଛେ। ତ ବହୁତ ମାତ୍ରାରେ ଭିଡ଼ିଓକେ ସେୟାର କର ଆର୍ 1000 କମ୍ପ୍ଲିଟ୍ କରିଦିଅ। ଏଟା ହେଲା ଆମର୍ ଗାଁର ବନ୍ଧ, ମୁଇଁ ଟିକେ ଦେଖେଇ ଦଉଛେଁ ଭଲ୍ କରି। ଦେଖ, ଏଟା 22 ଏକଡ଼ର ବନ୍ଧ ଆଏ। ଇ ବନ୍ଧଟା ପୁରା 22 ଏକଡ଼ ଅଛେ, ଯେନ୍ତା କହେସନ୍ ମୁଇଁ ଶୁନିଛେଁ। ଆର୍ ମୁଇଁ ତ ଫାଇନାଲି ନାପି ଜୁଖି ନାଇଁ ଯେ 22 ଏକଡ଼ ଅଛେ କି ନାଇଁ ଯେ କହିଦେମି କନଫର୍ମ। ବାକି ଯେନ୍ଟା କହେସନ୍ ଆମର୍ ଅଜା ମାନେ, ପୁରା 22 ଏକଡ଼ ଅଛେ ବୋଲିକରି କହେସନ୍। ଆର୍ ବନ୍ଧର ଡିଜାଇନ୍ ଦେଖ, ଏଟା ଷ୍ଟାଇଲ୍ ବ୍ଲକ୍ ଲଗେଇକରି ଏଟା ବନେଇଛନ୍, ଆର୍ ଉପରଟା ଡିଜାଇନ୍ ଦେଇଛନ୍। ଆର୍ ଇ ପାଖୁ ଆଖୁ ଯଦି କିଏ ଦେଖୁଛ ବୋଲେ ତ ଜାନିଥିବ ଏଟା କେନ୍ ଗାଁର ବନ୍ଧ ଯେ। ଆମର୍ ଗାଁ ତ ପୁଆ ବୋଲିକରି ମୁଇଁ ଆଗରୁ ବି କହିଛେଁ, ପୁଆ ଏ। ଆଗେ ଅଛେ ଏଟା ଗାଁ ଭିତର, ଆଉ ଏଟା ରାସ୍ତା। ବାଇକରେ ଆସିଥିନୁ ଏଟା। ଇଆଡ଼େ ଅଛେ ଆମର୍ ପଡ଼ା। ଦେଖ। ଆଉ ଇ ସାଇଡ୍‌କେ ଦେଖ, ଏଟା ଖେତ୍ ଖଲା ମାନେ ଅଛେ। କେନ୍ତା ଗୁଟେ ମସ୍ତ ଗ୍ରୀନ୍ ଗ୍ରୀନ୍ ଅଛେ, ସବୁଆଡ଼େ ସବୁଜ ଦିଶୁଛେ, ସୁନ୍ଦର ଦିଶୁଛେ ଗୁଟେ। ଏନ୍ତା ବର୍ଷା ମାସେ ଏନ୍ତା ଚାଷବାସ ଟାଇମ୍‌ରେ ସବୁଆଡ଼େ ଶାଗୁଆ ଏକା ଦିଶସି, ମସ୍ତ ଭିଉ ଆଏସି। ଆପଣମାନେ ଦେଖିକରି ତ ଜାନିପାରୁଥିବେ, ଏଟା ରୋଡ୍ ଅଛେ, ଏଟା ତରଭା ଯାଉଛେ, ଇ ରାସ୍ତାଟା ତରଭା ଯାଇଛେ, ସୋନପୁର, ତରଭା। ଦେଖ। ମାଡ଼, ରିସେ ମାଡ଼। ରିସେ ମାଡ଼। ଆଗେ ଦେଖ, ଆମର୍ ଗାଁରେ ଗୁଟେ ଟାୱାର ଖୁଟାଟେ ଲାଗିଛେ। ଇନେ ଜିଓ ଟାୱାର ନାଇଁ ଲାଗି, ଖାଲି ଏୟାରଟେଲ୍ ଏକା ଲାଗିଛେ। ତ ହେଥିରେ ଆମର୍ ଗାଁରେ ଜିଓ ଟିକେ ପ୍ରୋବ୍ଲେମ୍ ହଉଛେ। ଆର୍ ଏୟାରଟେଲ୍‌କେ ମୁଇଁ ଜିଓ ବନେଇ ଦେଇଛେଁ ତ ବହୁତ ପ୍ରୋବ୍ଲେମ୍ ହଉଛେ, ନେଟ୍ ବିଲକୁଲ ନାଇଁ ଚାଲବାର୍। କାଲିକା ଭିଡ଼ିଓଟେ ପୋଷ୍ଟ କନି ଆମର୍ ସେ ବାର୍ଥଡେ ଯାତ୍ରାର ଯେ ବହୁତ ଲେଟ୍ ଲାଗଲା, ପୁରା 3 ଘଣ୍ଟା ଲାଗିଗଲା। 10 ମିନିଟ୍‌ର ଭିଡ଼ିଓଟେ 3 ଘଣ୍ଟା ଲାଗିଗଲା। ଏଟା ଦେଖ, ଘର ଦୁଆର ମାନେ ବନେଇଛନ୍। ଆର୍ ଭିତରେ ସାଇକେଲ ବି ଚଲେଇ ଦଉଛନ୍ ପୁରା ବଁ ବାଁ ଟୁକେଲ ମାନେ। ଦୁକାନକେ ଯାଉଛନ୍ ଛୁଆମାନେ। ସୋ ହେ ଗାଇସ୍, ଆଶା କରୁଛେଁ ମୋର୍ ଇ ଛୋଟିଆ ଭ୍ଲଗ୍‌ଟା ଆପଣମାନକେ ବହୁତ ଭଲ୍ ଲାଗିଥିବା। ଆଉ ଯଦି ଭଲ୍ ଲାଗଲା ବୋଲେ ଭିଡ଼ିଓରେ ଗୁଟେ ଲାଇକ୍ କର, ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କର। ମୋର୍ ଭାଞ୍ଜି ଦେଖ ପଛଆଡ଼େ ସାଇକେଲ ଶିଖୁଛନ୍, ଇଆଡ଼େ ପଲାଲେନ। ତ ଚାଲ ଡେରି ନାଇଁ କରୁଁ, ବାଏ ବାଏ। ଭିଡ଼ିଓରେ ଗୁଟେ ଲାଇକ୍ କର, ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କର। ବେଶୀ କିଛି ନାଇଁ କହେ, 1000 ସବସ୍କ୍ରାଇବର ଯେନ୍ତା କରି ହେଲେ କମ୍ପ୍ଲିଟ୍ କର, ଆର୍ 4000 ଘଣ୍ଟା ୱାଚ୍ ଟାଇମ୍। ତ ଚାଲ ବାଏ ବାଏ, ଚଲୋ।